ରାଧେ କୃଷ୍ଣ ଦୋସ୍ତ, welcome to ଫେର୍ ଗୁଟେ ମୋର୍ ନୂଆ ବ୍ଲଗ୍କେ। ଆରୁ ଆଜକା ମୁଇଁ ଆଇଥିଲି ଇଟା କଟେଶ୍ୱରପୁର ଆଡ଼କେ ବିକବାର୍ ଲାଗି। ଆରୁ ଇହାଦେ ମୁଇଁ ଆପଣମାନଙ୍କୁ କଟେଶ୍ୱରପୁର ଗୁଟେ ରହସ୍ୟମୟ ମନ୍ଦିର ଦେଖାମି, ଯେନ୍ ଶିବଙ୍କର ଗୁଟେ ଲିଙ୍ଗଫୁଟା ମନ୍ଦିର ଏ। ଆରୁ ମୁଇଁ ଇହାଦେ ଅଛେଁ କଟେଶ୍ୱରପୁରରେ, ଆପଣମାନଙ୍କୁ ମୁଇଁ ଦେଖଉଛେଁ ପୁରା ଦୃଶ୍ୟଟା। ତ ଫାଇନାଲି ଗାଇସ୍, ଇହାଦେ ମୁଇଁ ଅଛେ ଇଟା କଟେଶ୍ୱରପୁର, ଯେନ୍ଟା କି ଶିବ ମନ୍ଦିର ପାଖେ ଅଛେ। ମୁଇଁ ଇହାଦେ ଆପଣମାନଙ୍କୁ ଦେଖଉଛେଁ। ଇ ଜାଗାରେ ଭଗବାନ ଶିବଙ୍କର ଗୁଟେ ଲିଙ୍ଗଫୁଟା ମନ୍ଦିର ଅଛେ। ଭିତର ଆଡ଼େ ଇଟା ମନ୍ଦିର ଅଛେ, ଦେଖିପାରୁଥିବେ ମନ୍ଦିର ଦୃଶ୍ୟ। ଆଉ ଯେନ୍ ଇ ରୋଡଟା ଯାଇଛେ, ଇଟା କଟେଶ୍ୱରପୁର ଜମରତଲା ଇଆଡ଼କେ ଯାଏସି। ଆରୁ ମନ୍ଦିର ସାମ୍ନାରେ ଗୁଟେ ଭଗବାନ ବଜରଙ୍ଗ ବଲିଙ୍କର ବଡ଼ ମୂର୍ତ୍ତି ଗୁଟେ ଦେଖବାର୍ ଲାଗି ମିଲବା। ତ ଦେଖିପାରୁଥିବେ। କଟେଶ୍ୱରପୁର ମନ୍ଦିରରେ ହର୍ ବର୍ଷ ଶିବରାତ୍ରିରେ ହଜାର ହଜାର ଭକ୍ତମାନଙ୍କର ଭିଡ଼ ହେସି ଆର୍ ସବୁ ଶିବରାତ୍ରିରେ ବହୁତ ଭିଡ଼ ଲାଗ୍ସି। ଇଆଡ଼େ ଦେଖିପାରୁଥିବେ, ଇଟା ଯାତ୍ରୀ ବିଶ୍ରାମ ସ୍ଥଳ। ଯେତେ ବି ଯାତ୍ରୀମାନେ ଆଏସନ୍, ଯେତେ ବି ଦର୍ଶକମାନେ ଆଏସନ୍, ଭଗବାନଙ୍କର ଭକ୍ତମାନେ ଆଏସନ୍, ଇ ଜାଗାରେ ରହବାର୍ ଲାଗି ତାକୁ ସୁବିଧା ବି କରାହେଇଛେ। ଆରୁ ଦେଖିପାରୁଥିବେ, ଜଙ୍ଗଲ ମଝିରେ ଅଛେ, ବହୁତ ବଢ଼ିଆ ସୁନ୍ଦର ମନ୍ଦିର। ଇ ଜାଗାରେ ଇଟା ଗାଡ଼ି ପାର୍କିଂ ଲାଗି ବି ଜାଗା ଅଛେ, ଆରୁ ବହୁତ ଦୁରିଆ ଦୁରିଆ ଲୋକ୍ ଦେଖବାର୍ ଲାଗି ଆଏସନ୍, ପିକନିକ୍ ଲାଗି ବି ଆଏସନ୍। ତ ବହୁତ ବଢ଼ିଆ ଜାଗା ଅଛେ, ଯେନ୍ ମାନେ ବି ନାଇଁ ଦେଖବାର୍ ତାହେଲେ ଆସିକରି ଥରେ ଜରୁର ଭିଜିଟ୍ କରୁନ୍, ଦେଖୁନ୍, ବହୁତ ବଢ଼ିଆ ଜାଗା ଅଛେ। ପାସେ ପାହାଡ଼ ବି ଅଛେ, ଜଙ୍ଗଲ ବି ଅଛେ ମନ୍ଦିରର ପଛାଡ଼େ। ତ ଦେଖିପାରୁଥିବେ, ଆରୁ ମନ୍ଦିରର ଦୃଶ୍ୟ ଦିନେ ମୁଇଁ ଆପଣମାନକେ ଶିବରାତ୍ରି ଟାଇମରେ ଆସିକି ଦେଖାମି ମନ୍ଦିରର ରହସ୍ୟ ବିଷୟରେ। କଟେଶ୍ୱରପୁର ମନ୍ଦିର ପଛାଡ଼େ ଗୁଟେ ବହୁତ ବଢ଼ିଆ ସୁନ୍ଦର ଦୃଶ୍ୟଟେ ଦେଖବାର୍କେ ମିଲସି, ଯେନ୍ଟା ଗୁଟେ ଦେଖିପାରୁଥିବେ ଡଙ୍ଗର ଅଛେ, ଡଙ୍ଗର ପାଖେ ଗୁଟେ ଡ୍ୟାମଟେ ଅଛେ, ଆରୁ କେତେ ସୁନ୍ଦର ଦିଶୁଛେ ଦେଖୁନ୍। ତାର୍ ସାଇଡରେ ରୋଡ ରାସ୍ତା ବି ଯାଇଛେ। ଅଚିନ୍ତା ଆସିକରି ଇ ଜାଗାରେ ଆପଣମାନେ ପିକନିକ୍ ମନେଇ ପାରବେ। ବହୁତ ବଢ଼ିଆ ଜାଗାଟେ, ଯେନ୍ ମାନେ ନାଇଁ ଦେଖବାର୍ ତେବେ ଆସୁନ୍, ଥରେ ଭିଜିଟ୍ କରୁନ୍। ପିକନିକ୍ ଲାଗି ବହୁତ ବଢ଼ିଆ ଜାଗା। ତ ଭିଡିଓ ଯଦି ଭଲ୍ ଲାଗଲା ବୋଲେ ଚ୍ୟାନେଲ୍କେ ଲାଇକ୍, ସେୟାର ଆରୁ ବେଶୀ ମାତ୍ରାରେ ଟିକେ ସବସ୍କ୍ରାଇବ୍ କରବେ। ତ ଦେଖିପାରୁଥିବେ, ବହୁତ ବଢ଼ିଆ ଜାଗା।